ଜୁହାର, ଜୟ ମା ସମଲେଇ। ତ ମୋର୍ ଭାଇ ଆର୍ ବହେନ୍ ମାନେ କେନ୍ତା ଅଛ? ଆର୍ ଇଟା ମୋର୍ ସାଙ୍ଗେ ଅଛେ ମୋର୍ ଭାଇଟେ। ଦେଖ ନ, କେନ୍ତା ହସୁଛେ ଯେ। ହାଏ ହାଏ କରିଦଉଛେ ପୁରା। ହ୍ୟାଲୋ। ଇଟା ଆମର୍ ଗାଁର ବନ୍ଧର ପାଏନ୍ ତ ଅଁଟେଇ ନେଇଛନ୍ ବୋ, ଢୁଡାରେ ଖାଲି ଟିକେ ଟିକେ ଅଛେ, ଝୁରି ମାରବେ ଯେ ସବୁ ତ ଅଁଟି ଗଲାନ ଦେଖ। ଇନେ ତ କ୍ରିକେଟ ଖେଲଲେ ଚଲବା ବୋ। ତ ଖେଲମା ଆଜି 4 ବଜେ ଯେ, ବ୍ୟାଟ୍ ବଲ୍ ଧରିକରି ଆମା। ଇ ଭାଇ ତ ମାଛ୍ ପଟେ ଧରମି ବୋଲି ଇଟା ପଲେଇ ଆଇଛେ, ଦେଖ ନ ଇଟା ଯାଉଛେ ଯେ ଇନକେ। ଆର୍ ହାଡ଼େ ଦେଖ, ଛୁଆମାନେ କେନ୍ତା କାବା ହେଇକରି ଦେଖୁଛନ୍ ଯେ। ଇଟା ଯାଉଛେଁ ମୁଇଁ ଇଟା। ଆମେ ଚାଲଲୁ ମାଛ୍। ଚାଲ, ଚାଲ, ଆଗକେ ଚାଲ, ବଡ଼ ବଡ଼ ମାଛ୍ ଧରମା ଇଟା। କାଦୋ କରି ନେଇଛନ୍ ବାକି। ଆ 4 ବଜେ ତ କ୍ରିକେଟ ଫୁଟବଲ ଖେଲମା ରେ, ଇନା ଚଲବା। ଚାଲ, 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 ଆଗକେ ଚାଲ। ପହଲା ଝୁରି ଧରୁ ଖାଏମା ଆର୍ ତାରପରେ ଖେଲମା। ପୁରା ଖାଏମା ଆଜି, ଧରମା ଯେ 5 କେଜିଆଟା ପଟେ, ବଲିଆ ପଟେ ଧରମା ବଏଲେ ନାଇଁ କେଁ, ପୁରା ଚଲିଯିମା ଆଜି ରାତି, ପୁରା ହେଇଯିବା ପୁରା। ମାଛ୍ ବାହାରଲେ ନ କେଁ ବୋ ଭାଇ? ନାଇଁ ବାହାରବାର୍, ନୁରୁଛେଁ ପରେ ନାଇଁ। ଦେଖ ନ, ମାଛ୍ ଥିବେ ଯେ 5 କେଜିଆଟା ପଟେ ଧର୍। ବାସ୍, ଯେନ୍ ହିସାବେ ଗାଡ଼ ଖାଲ୍ ହେଇଛେ, ଭାସି ଯାଉଛେ ରେ ବୁଆ, ଗୁଡ଼ କାଣା ଯିବୁ, ମରି ଯିବୁ ବୁଡ଼ି ହେଇକରି ପୁରା। ଧରମା ଯେ 5 କେଜିଆ ବଲିଆ ପଟେ। ପୁରା ନାଇଁ ଧରଲେ ଆର୍ ହେବା କେଁ, ରାତି କେନ୍ତିର୍ ଚଲବୁ ସେ? ଆର୍ ପୁରା ମାରମା ହେଇଯିମା ଯେତେବେଲ୍ ହଉ, ପୁରା ବେଲ୍ ବୁଡୁ ମାରିକରି ହେଇଯିମା। ସବୁ ତ ଟାଙ୍ଗର ପଥର ବାଇ ଦେଇଛେ ରେ, ହେଲେ କେନ୍ ଆଡୁ ବାହାରବେ ମାଛ୍? ମାଛ୍ ତ ଇନୁ। ହାଡ଼େ ତ ଲୋକ୍ ମାନେ ଅଛନ୍, କାଟୁଛନ୍ କାଣା କାଣା ବୋ। ବକ୍ ମାନେ ନେଇଯିବେ ନ। ଇଟା ମୋର୍ ପିଲା ଦେଖ, ତାର୍ ଛୁଆ ଗୁଟେ ଧରିକରି ଆଇଛେ, ଝୁରି ମାରମି ବୋଲି, ଦେଖ ନ, ଦାଁତ ଦେଖେଇ ଦଉଛେ। ଇ ବାବୁ ମାଛ୍ ଧରବା ଯେ ଇନକେ ପଲେଇ ଆଇଛେ, ଦେଖ ନ କେନ୍ତା ଉସତ ହଉଛେ ଯେ, ବଡ଼େ ମାଛ୍ ଟେ ଧରଲି ବାଇ ଲାଗୁଥିବା ହେଟାକେ। ବଡ଼େ ମାଛ୍ କେନୁ ପାଇବୁ ରେ ବାବୁ, ଧର୍ ଆର୍ ଟିକେ ଭିତର୍ କେ ଯା, ଯା। ବଡ଼େ ମାଛ୍ ଥିବା ଯା। କେନ୍ତା ଯାଉଛେ ଦେଖ ଭିତର୍ କେ। ଧର୍ ନ ବଡ଼େଟା ପଟେ, ବାହାରବା ଯେ ହେନା ବଲିଆ ପଟେ। ଧର୍ ମନେ କରି, ବଲିଆ ପଟେ ଧର୍। ଧର୍, ଧର୍, ଧର୍। ଧରଲୁ କେଁ? ମାଛ୍ ମୁଚା ବାହାରବେ କେଁ ରେ ବଲିଆ? ଶଲା ଗୁଡ଼ ତ ଭାସି ଗଲାନ ରେ। ଦେଖ ରେ ଦାଦା, ହିଟି ଆବିଡ଼ି ପଡ଼ବୁ। ଧରଲି ବା। ଧରଲୁ? ଧରିଛେ। ହେ, ମିଲିଗଲା। ମିଲିଗଲା। କାଇଁ ରେ? ଛାଡ଼ିଦେଲି ରେ। ହେଁ, ଛାଡ଼ି ଦେଲା ମୋର୍ ଦାଦା। ବଡ଼େ ମାଛ୍ ବୋଲି ଧରିଛେଁ ବୋଲିଛେଁ ଆର୍ ଦେଲି ଛାଡ଼ି। ଛୋଟ୍ଟା ପଟେ ହେଲେ ମିଲଲେ ପୁରାମା ଏଇଟା। କାଇଁ ରେ ମାଛ୍ ନାଇଁ ଦିଶବାର୍। ନୁର୍ ମିଲିଯିବା ଯେ। ଗୁଡ଼ ତ ଭାସି ଯାଉଛେ ରେ, ମରବୁ ଇଟା ଏନ୍ତା ରେ। କାଁ କରିବୁ? ଅସନା ଗୋଡ଼ ଭିତର କେ କାଁ କରବୁ ଏନ୍ତା ରେ? ଇ ବାବୁ ମାଛ୍ ମାରମି ବୋଲି ଆଇଥିଲା, ହେଲେ ଇଟା ଟାଙ୍ଗରେ ଆମେ ବସେଇ ନେଇଛୁଁ। ପୁଷ୍ପା କେନ୍ତା କରସି ରେ ବାବୁ, କରିଦେ ଟିକେ। ପୁଷ୍ପା ରାଜ କେନ୍ତା କରସି ଯେ? ବେସ୍, ପୁଷ୍ପରାଜ ଝୁକେଗା ନାହିଁ। ତାର ହଲେଇ ନଉଛେ ମୁଡ୍, ଦେଖୁଛ କେଁ? ଏଟା ପୁରା ଫିଲ୍ମରେ ନେବାର କଥା, ଯେନ୍ତା କରୁଛେ ଇଏ, ଦେଖ ନ। ପୁରା ଦେଖ ଇଆଡ଼େ କେନ୍ତା କରସି ପୁଷ୍ପା ବାବୁ, ପୁଷ୍ପା କେନ୍ତା କରସି ଟିକେ କରିନେ, କରିନା ବାଜି, ଝୁକେଗା ନାହିଁ। ଭୁଜିଟେ କରମୁ ଯେ ଇଟା ତେଲ୍ ନୁନ୍ ହଲ୍ଦି ଇଟା ଧରିକରି ମୁଇଁ ଯାଉଛେଁ ପାଗଡ଼ି ମାରିକରି, ଇଟା ପଲେଇ ଆଇଲି ନ ଇଟା। ଏ ମାଂସ ଟିକେ ଆନିଛୁଁ ପୁଡ଼ାମୁ ତ। ଖାଲି ମାଂସ କେନ୍ତା ଆନଲ ହୋ ମାମୁ? ମଦ ପାଏନ୍ ଟିକେ ଆନିଥିତ ବଏଲେ କେନ୍ତା ହେଇଥିତା, ହେଥିରେ ଭଲ୍ ଲାଗିଥିତା କି ନି? ପୁଡ଼ା ମାଂସର କେନ୍ତା ଚାଖନା ଟିକେ କରିଥିତା, ପୁରା ଏକ ନମ୍ବର ହେଇଥିତା ପୁରା। ମୋର୍ ମାମୁ ତ ମାଂସକେ ପତ୍ରେ ରୁକି କରି ତେଲ୍, ହଲ୍ଦି, ନୁନ୍, ମସଲା କାଣା କାଣା ଚିଟକି ଚୁଟକା କରି ସବୁ ତ ଦେଲାନ ପକେଇ, ଆର୍ ଇହାଦେ ଘାଣ୍ଟି ସାନି ଦେବା, ଆର୍ ହେଟା ଫେର୍ ପତ୍ରେ ଦେବା ପୁଡ଼ି। ପୁଡ଼ାଟା ଖାଏମା, କେନ୍ତା ଲାଗ୍ବା, କଲା କୁଲି ତ ନାଇଁ ଲାଗେ ଦିହେଁ। ମାଂସକେ ଦେଲାନ ତ ଦୁହି ହାଟେ ଘାଣ୍ଟି ସାନି ଦଉଛେ ଆର୍ ଥୁଇ ଦେଲାନ, କାଁ କାଁ କରବା ଯେ ଇହାଦେ କିଏ ଜାନିଛେ ବୁଆ। ମୋର୍ ମାମୁ ଇଟା କାଠ୍ ଖୁଣ୍ଟ୍ ଭାଙ୍ଗି ଭୁଙ୍ଗା କରି ଏଥିରେ ଦଉଛେ, ଇଟା ମାଂସରେ ପୁଡ଼ଉଛେ, ଇଟା ପତର୍ ହେନେ ବସେଇଛେ ଇଟା ନିଆଁରେ। ଆର୍ ପତର୍ ତ ପୁଡୁଛେ, ଟେଷ୍ଟ କେନ୍ତା ଲାଗ୍ବା ଦେଖମା, ଖାଇଲେ ଭଲ୍ ଲାଗ୍ବା, ମଜା ଲାଗ୍ବାର କଥା। କେନ୍ତା ପୁଡୁଛେ ପୁରା ନିଆଁ ପୁରା ଧୁଁ ଧୁଆଁ ତେଲ୍ ପୁଡି ଯାଉଛେ ପୁରା, କାଠ୍ ଖୁଣ୍ଟ୍ ଲଡ଼ି ନେଇଛେ ତାର୍ ଉପରେ ଡେଙ୍ଗ୍ ଡେଙ୍ଗ୍ କରି। ଆମର୍ ମାଂସ ହାଡ଼େ ପୁଡୁଛେ ଦେଖ ହେଟା କେନ୍ତା, ଆର୍ ମୋର୍ ମାମୁ କାଠ୍ ଖୁଣ୍ଟ୍ ତାର୍ ଉପରେ ଲଡୁଛେ। ପାଗଡ଼ି କେନ୍ତା ମାରିଛେ ନାଇଁ ଦେଖବାର୍ ମୁଇଁ, ପୁରା ହଲିଆ ପିଲା ହଲିଆ। ମାଂସ ଆମର୍ ପୁଡିଗଲା ଆର୍ ମୋର୍ ମାମୁ ଇଟା କୋଇଲା କୁଲି କାଣା କାଣା ଅଲଗଉଛେ। ଆର୍ ମାଂସ ତ ବଢ଼ିଆ ଦିଶୁଛେ ପୁରା। ଖାଇଦେମୁ ଚାଟି ଚୁଟା କରି ସବୁ ଆର୍ ସଫା କରିଦେମୁ ପୁରା ଇହାଦେ ପୁରା। ମାଂସ ଯେନ୍ତା ଦିଶୁଛେ ତାର୍ ନାଇଁ ଖାଇଲା ଲୋକ୍ ବି ଖାଇଦେବା। ଆର୍ ମୋର୍ ମାମୁ ତ ଗୋବୋ ଗୋବୋ ଖାଇ ନଉଛେ ପୁରା, ଆର୍ ମୁଡ୍ କେନ୍ତା ଝାରି ନଉଛେ ନିଶା ହେଇଗଲା ଭଲିଆ। ଆର୍ ମଦ ଟିକେ ଆର୍ ଟିକେ ଦରକାର ପୁରା, ଆର୍ ଟିକେ ନିଶା ହେଇଯିବା ଯେନ୍ତା। ମାଂସ ଆମର୍ ରେଡି ହେଇଗଲା। ଆର୍ ଇଟା ମୋର୍ ମାମୁ ଦୁଇଟା ଆମେ ଘେରେଇ କରି ବସିଛୁଁ ତିନି ଜଣ ମିଶିକରି। ଆର୍ ଇଆଡ଼େ ତ ମୋର୍ ମାମୁ ପିଆଜ କୋଚ କୋଚ ଚାବି ନଉଛନ୍। ମାଂସ ଇଟା ଅଛେ, ଇଟା ତାର୍ ବତର୍ ଯେନ୍ତା ହେଇଛେ ଖାଇବାର୍ ମୁଡେ ଅଛନ୍ ମୋର୍ ମାମୁ ତ ନିଧା ତାକର୍ ସିଆଡ଼େ ଖାଲି।